ଦୁକାନକେ ପଲେଇ ଆଇଲିନ, ତାର୍ ମାନେ ନୁହେଁ ଆସନ୍ତା ଲାଗି। ବେଲେ ଦେଖୁଛନ୍, ବନ୍ଦ ଅଛେ। ବେଲେ ଦେଖୁଛେଁ ଟିକେ, ବେଲେ 5-10 ମିନିଟ୍ ୱେଟ୍ କରିକି। ଯେନ୍ ଦେଖିଥଉନ୍ ଗୁଟେ ହେୟାର ଷ୍ଟାଇଲ୍, ଆର୍ କାଟି ସାରଲା ପରେ ଆପଣଙ୍କୁ ପୁରା ଭିଡିଓ ଦେଖାମି, ତାର୍ ମାନେ କେନ୍ତା ଦିଶୁଥିଲେ ଆର୍ କେନ୍ତା ଦିଶୁନି। ଫାଇନାଲ୍ ଲୁକ୍ଟା ଦେଖି ପକ, ବାଲ୍ ବୁଲା କାଟି ସାରିଲିନ ଆରୁ। ହ୍ୟାଲୋ, ନମସ୍କାର ଦୋସ୍ତ, ସବକୁ ଜୁହାର, ଜୟ ମା ସମଲେଇ। ଆର୍ ଆଜି ଯାଉଛେଁ ମୁଇଁ ବାଲ୍ ଆର୍ ଦାଢ଼ି କାଟି, ତାର୍ ମାନେ ପୁରା ଦେଖୁଛ କେତେଟେ ହେଇଯାଇଛି, ତ ଏଟାକେ ପୁରା କାଟିଦେମି। ଆରୁ ଆଜି ପୁରା ନାଡ଼ ହେଇକିରି ଆଏମି। ତ ଯେ ବି ମୋର୍ ଭିଡିଓକେ ଦେଖୁଛ, ଲାଇକ୍ ଟେ କରବ। ଆର୍ ଚାଲ ପହେଲା ବାଲ୍ କାଟମା, ଆର୍ ବେଶୀ କଥା ନାଇଁ ଲାଗେ। ପଲେଇ ଆଇଲିନ, ତାର୍ ମାନେ ନୁହେଁ ଆସନ୍ତା ଲାଗି। ବେଲେ ଦେଖୁଛ, ବନ୍ଦ ଅଛେ। ବେଲେ ଦେଖୁଛେଁ ଟିକେ, ବେଲେ 5-10 ମିନିଟ୍ ୱେଟ୍ କରିକି ଯଦି ଆଇବେ ବେଲେ ଠିକ୍ ଅଛେ, ନାଇଁ ତ ପଛେ ଆଏମି। ବେଲେ ପଚରାଲି ଯେ ଫୋନ୍ କରିକିରି କି 8 ବଜେ ଆଇବେ ବଏଲେ, ବେଲେ ମୁଇଁ ଯାଉଛେଁ ଏଛେନ୍କା 8 ବଜେ ଫେର୍ ଆସି ଦେଖମି, ନା ତ ପଛେ ଦୁକାନ ଖାପିକିରି ଆଏମି ଜଲ୍ଦି, ଯଦି କାମ୍ ଧାମ୍ ନାଇଁ ଥିବା ବେଲେ। ତ ଚାଲ ପହେଲା ଘରକେ ଯିମା, ଆରୁ ଘରେ କେନ୍ତା ସିଚୁଏସନ୍ ଅଛେ, ତାରପରେ ମୁଇଁ ଚେଷ୍ଟା କରମି ଆସବାର୍, ଆରୁ ଯାଇକିରି ଦେଖସି ପହେଲା। ତ ଏଛେନ୍ ଫାଇନାଲି ମୁଇଁ ଦୁକାନ ବନ୍ଦ କରମି ଆର୍ ପଲାମି, ବାଲ୍ ବୁଲା କାଟବାର୍ ଅଛେ। ସକାଲେ ତ ଆପଣଙ୍କୁ ଦେଖଲେ ବାଲ୍ ନାଇଁ କାଟି ପାରଲି, ବେଲେ ଦୁକାନ ଏଛେନ୍ ଖାପି ଦଉଛେଁ, ଠିକ୍ 11:30 ବାଜିଛେ, କିଏ ତ ନାଇଁ ଆବାର୍ ତାଲ୍। ସକାଲୁ ଟିକେ ଟିକେ କାମ୍ କଲି, ଆରୁ ଏଛେନ୍ ଯାଇକିରି ବାଲ୍ଟା କାଟିଦେମି, ଆରୁ ବାଲ୍ କେନ୍ତା କାଟମି ଯେ ଆପଣଙ୍କୁ ଦେଖାମି। ତାମାନେ ଏଛେନ୍ ଦେଖିଥଉନ୍ ଗୁଟେ ହେୟାର ଷ୍ଟାଇଲ୍, ଆରୁ କାଟି ସାରଲା ପରେ ଆପଣଙ୍କୁ ପୁରା ଭିଡିଓ ଦେଖାମି, ତାମାନେ କେନ୍ତା ଦିଶୁଥିଲେ ଆର୍ କେନ୍ତା ଦିଶୁନି ବୋଲିକିରି। ତ ଫାଇନାଲ୍ ଲୁକ୍ଟା ଦେଖି ପକ, ବାଲ୍ ବୁଲା କାଟି ସାରିଲିନ ଆରୁ ପୁରା ଦେଖି ପାରୁଛ ତ, ପୁରା ନାଡ଼ ହେଇଯାଇଛେ। ଆରୁ କହେବାର୍ ଚାହୁଁଛେଁ, ସେ ସିଡି ରନ୍ଟା ଯେନ୍ ମୁଇଁ ଖୁଲିଥିଲି, ତାମାନେ ମିନିମମ୍ 4 ଦିନ ହେଇଗଲାନ, କାଏଁ ଯେ 4 ଦିନ ହେଲାନ, ବେଲେ ଆଜି ଯାଉଛେଁ ମୁଇଁ ଲେଥ୍କେ ନେଇ, ଆରୁ ଆନମା ଯୋଉ ସାମାନ ଆର୍ କାଲି ଫିଟିଂ କର୍ମା, ବେଲେ ପହେଲା ଆନୁ ତାଲି, ଚାଲ ଯିମା ସାଙ୍ଗେ। ବାଟେ ଇଟା ଝୁରି ଦେଖଲି ଯେ ଘରେ ପଚରେଇକିରି ଆନବ ବଏଲେ, ବେଲେ 260 ଲେଖା ବୋଲୁଥାଏ ବଡ଼୍ ଝୁରି, ବେଲେ 100 ଟଙ୍କା ଦିଅ ବଏଲି, ବେଲେ ବଡ଼୍ଟା କାଟିକିରି ଇଟା ଦଉଛନ୍ ମତେ। ଆରୁ 100 ଟଙ୍କା ବେଲେ 400 ଗ୍ରାମ ପାଖାପାଖି, 400 ଗ୍ରାମ ତାର୍ ଉପରେ ଥିଲା, ମିନିମମ୍ 20-30 ଗ୍ରାମ ତ ମିଶେଇକିରି ଦେଇଛନ୍, ତ କାଟୁଛନ୍ ହେଟା। ତ ଚାଲ ଯିମା। ତ ଫାଇନାଲି ସବୁ ସାମାନ ଆନି ଆଇଲିନ, ଆରୁ କହେବାର୍ ଚାହୁଁଛେଁ କି ତାର୍ ମାନେ ସୁଟ୍ ନାଇଁ କରି ପାରଲି ମୁଇଁ। ବାକିଟା ଯେନ୍ କାଲି ଫିଟିଂ କରମି, ପୁରା ଭିଡିଓ ବନାମି। ଆର୍ ଆଜି ଜାନିଥ ଯେ କାଲି ଭିଡିଓକେ ପୁରା ସ୍କିପ୍ ନାଇଁ କରବ, ପୁରା ଦେଖବ। ଆର୍ ମୋର୍ ଭିଡିଓକେ ଲାଇକ୍ ବି କରବ, ସେୟାର କରବ, କମେଣ୍ଟରେ ତମର୍ ମତାମତ ଜଣାବ। ତ ଆଜି ଲାଗି ଏତ୍କି, ଜୟ ଶ୍ରୀ ରାମ, ମିଲମା କାଲିକେ।